ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ସର୍ବପ୍ରଥମେ ତ ଆମେ ପୌରପାଳିକାକେ ଧନ୍ୟବାଦ ଦେମା ଯେ କଲେକ୍ଟରେଟ୍ କ୍ୟାମ୍ପସ୍କେ ଆଜ୍ ସଫା କରୁଛେ କହିକରି। ଆଉ ଏଖେନ୍ ଆଜ୍ ଆମର୍ ବିଷୟବସ୍ତୁ ଉପରେ ଯିମା। ଗୁଟେ ପ୍ରୋଜେକ୍ଟ ପିଲଟ୍ଟେ ମୁଇଁ ପଢ଼ୁଛେଁ, ଶୁନବେ ଧ୍ୟାନ ଦେଇକିରି। ଆର୍ଥିକ ବର୍ଷ 2022-2023, ପୌରାଞ୍ଚଳର ନାମ ସୁନ୍ଦରଗଡ଼ ପୌର ପରିଷଦ, ୱାର୍ଡ ନମ୍ବର 2, ପ୍ରକଳ୍ପର ନାମ ମହାଦେବ ପଡ଼ାରେ ତୁଷାର ଘରଠାରୁ କାମେଶ୍ୱର ଚୌଧୁରୀ ଘର ନିକଟ ମୁଖ୍ୟ ନାଳଠାରେ ସ୍ଲାବ୍ ସହିତ ନାଳ ଓ କଲଭର୍ଟ ନିର୍ମାଣ। ପ୍ରକଳ୍ପ ଅଟକଳ ମୂଲ୍ୟ 16,77,840, ମାନେ 16,77,840 ଟଙ୍କା। କାର୍ଯ୍ୟନିର୍ବାହୀ ସଂସ୍ଥା ସୁନ୍ଦରଗଡ଼ ପୌରପାଳିକା। ଅନୁଦାନ ସଂସ୍ଥା ନାଁ ନି ଲେଖି, ସେମାନେ ବେଶୀ ହୁସିଆର ଜାନିଥିବେ, କିଛି ଦରକାର ନି। କାର୍ଯ୍ୟ ଆରମ୍ଭ ଆପଣକେ କିଛି ଜାନବାର ଦରକାର ନି କହିକିରି ସେମାନେ ନି ଲେଖି। କାର୍ଯ୍ୟ କେଭେ ଶେଷ ହେବା ସେଟା ନି ଲେଖି, ଆପଣକେ ଜାନବାର ମେ ବି ଦରକାର ନୁହେଁ କହିକିରି ପୌରପାଳିକା ନି ଲେଖି। ତଲେ ଲେଖା ହେଇଛେ, ନଗରପାଳ ଶ୍ରୀମତୀ ତନୟା ମିଶ୍ର, ଉପନଗରପାଳ ଶ୍ରୀ ଲଲାଟେନ୍ଦୁ ପରିଡ଼ା, ୱାର୍ଡ ମେମ୍ବର ଶ୍ରୀ ଅନିଲ ମହାପାତ୍ର, କାର୍ଯ୍ୟନିର୍ବାହୀ ଅଧିକାରୀ ଶ୍ରୀ ବିକାଶ ମୁଣ୍ଡାରୀ, ମାନେ ଇଓ ଯିଏ ଫୋନ୍ ନି ଉଠାନ୍, ଆଉ ଠିକାଦାରର ନାମ ଶ୍ରୀ ବିଭୂତି ଭୂଷଣ ନାୟକ। ଦର୍ଶକ ବନ୍ଧୁ, ଆଜ୍ ଆମେ ଇ ଯେନ୍ ପ୍ରୋଜେକ୍ଟ ପିଲଟ୍ ଅଛେ ଆଉ ଇ ଯେନ୍ କାମ ହେଇଛେ 2022-23, ଆପଣ ଯେନ୍ତା ଶୁନଲେ, ସେ ବିଷୟରେ କଥା ହେମା। କିନ୍ତୁ ତାର୍ ପହେଲାନୁ ଆପଣମାନେ ଭିଜୁଆଲ ଟିକେ ସେ ଜାଗାର ଦେଖି ପକଉନ୍, ଯେନ୍ଟା କି ମହାଦେବ ପଡ଼ା ଢୁକଲା ବେଲେ ଯେନ୍ ମହାଦେବ ମନ୍ଦିର ଯିସନ୍, ସେନୁ ନେଇକରି ନଏତରା ତକ୍ ଶିଖରବାସିନୀ ମନ୍ଦିର ଅଛେ, ସେ ତକ୍ ଗୁଟେ ନାଲି ନିର୍ମାଣ ହେଇଛେ। ତାର ଭିଜୁଆଲ ଭାଇରାଲ ହେଇଥିଲା ସୋସିଆଲ ମିଡିଆରେ, ଆପଣ ସେ ଭିଜୁଆଲ ଟିକେ ପହଲା ଦେଖି ପକଉନ୍। ଦର୍ଶକ ବନ୍ଧୁ, ଆପଣମାନେ ଭିଜୁଆଲଟା ଦେଖଲେ ତ, ଆଉ ଆମର୍ ପୌରପାଳିକା କେତେ ବଢ଼ିଆ କାମ କରୁଛେ ଆପଣମାନେ ବୁଝଲେ ତ, କେତେ ବଢ଼ିଆ ନାଲି ନିର୍ମାଣ କରୁଛେ। ପ୍ରୋଜେକ୍ଟ ପିଲଟ୍ ବି ଆପଣକେ ଦେଖେଇଦେଲି, ପଢ଼ିକିରି ଶୁନେଇଦେଲି। ଆପଣ ଭାବୁଥିବେ ଖାଲି ପୌରପାଳିକା ଉପରେ କାଁଜେ ନ୍ୟୁଜ୍ କରୁଛେ। ଏତ୍କି ନ୍ୟୁଜ୍ ପୌରପାଳିକାର ଅଛେ ଯେ ଗୁଟେ ଡେଡିକେଟେଡ୍ ଦିନ ହପ୍ତେ ଥରେ ପୌରପାଳିକାକେ ଦେଇ ପଡ଼ବା, ୟା ଗୁଟେ ଡେଡିକେଟେଡ୍ ପୌରପାଳିକାର ନାଁରେ ଗୁଟେ ଚ୍ୟାନେଲ୍ ବନେଇ ପଡ଼ବା, ମାନେ କେନ୍ତା ଅବହେଳା କରୁଛେ। ଆପଣ ଦର୍ଶକ ବନ୍ଧୁ ଗୁଟେ କଥା ଭୁଲି ଗଲେ କେଁ? ନିଶ୍ଚିତ ଭାବରେ ଭୁଲି ଯାଇଥିବେ, ସତେ ମନେ ନି ପଡ଼ବାର୍। ଆପଣକେ ମନେ ପକେଇ ଦଉଛେ ଯେ ପୌରପାଳିକାର ଚରମ ଅବହେଳା ଲାଗି କିଛି ଦିନ ଆଗରୁ ଗୁଟେ 2-2.5 ବରଷ ଛୁଆର ଜୀବନ ପଲେଇଗଲା। ପୌରପାଳିକା ଯେନ୍ ଦୁର୍ନୀତି ଭିତରେ ଯେନ୍ ଛନ୍ଦି ହେଇଛେ, ଠିକାଦାର ନୁ ଯେନ୍ ପିସି ଖାଉଛେ, ସେ ଇଓ ନୁ ନେଇକରି ମେ ବି ଚେୟାରମ୍ୟାନ୍ ତକ୍, ସେଥିର୍ ଲାଗି ଦୁର୍ନୀତିର ସୀମା ନିନ, ସେଥିର୍ ଲାଗି ଗୁଟେ ଛୁଆର ଜୀବନ ପଲେଇଗଲା। ଆପଣକେ ମନେ ପକେଇଦେଲି ଦର୍ଶକ ବନ୍ଧୁ, ସେ ଛୁଆକେ କେଭେ ନ୍ୟାୟ ମିଲବା, ଇଓ ପୌରପାଳିକାକେ କେଭେ ନିଲମ୍ବନ କରାଯିବା ୟା ଟ୍ରାନ୍ସଫର କରାଯିବା, ପୌରପାଳିକାକେ କେଭେ ଡିଜଲଭ କରାଯିବା, ଦେଖିକେ ଯେ ବାକି ରହବା। ଦର୍ଶକ ବନ୍ଧୁ, ଏଖେନ୍ ଆଜିର୍ ଭିଡିଓ ଉପରେ ଆମେ ଯିମା ଯେ ଯେନ୍ତା କହେଲି, 16,77,840 ଟଙ୍କାରେ ଗୁଟେ ଡ୍ରେନ୍ ନିର୍ମାଣ ହେଇଛେ, କାଏଁଥିର୍ ଲାଗି? ଆମର୍ ଇବ୍ ନଦୀକେ ମଇଲା କରିକେ ଯେ କେଁ? ଗଙ୍ଗାର ସଫେଇକରଣ ଲାଗି, ମା ଗଙ୍ଗାର ସଫେଇକରଣ ଲାଗି କୋଟି କୋଟି ଟଙ୍କା ଖର୍ଚ୍ଚା ହେଇଗଲାନ, ଅରବ ଟଙ୍କା ଖର୍ଚ୍ଚା ହେଇଗଲାନ, ଗଙ୍ଗାକେ ଲୋକ୍ ସଫା କରି ନି ପାରବାର୍। କିନ୍ତୁ ସୁନ୍ଦରଗଡ଼ର ଲୋକ୍ କହେଲେ ଯେ ଆମେ କାଏଁଯେ ପଛେ ରହେମା? ପୌରପାଳିକା ନେତୃତ୍ୱ ନେଲା ଆଉ କହେଲା ଯେ ଆମେ ଇବ୍ ନଦୀକେ ମଇଲା କର୍ମା। ଏଇଟା ଇବ୍ ନଦୀକେ ମଇଲା କରବାର୍ ଲାଗି ଲାଗି ପଡ଼ିଛନ୍। ସେନର୍ ବିଭିନ୍ନ ନାଳ ଦେଖବ ଯାଇକରି ଇବ୍ ନଦୀରେ ମିଶିଛେ। ଅକ୍ଟୋବର ମାସୁ ବ୍ୟାରେଜ୍ ଆରମ୍ଭ ହେଇଯିବା, ଯେନ୍ଟା ସେମନାନେ ବନୁଛେ, ମେ ବି ଅକ୍ଟୋବରନୁ ଚାଲୁ ହେଇଯିବା, ପାଏନ୍ ରଖାଯିବା, ଆଉ ସେ ନାଲିର୍ ପାଏନ୍ ଯାଇକରି ସେନେ ଜମା ହେବା, ଆଉ ପରବର୍ତ୍ତୀ ସମୟଥି ଆପଣ ସେଟା ପିଇବେ। ଦେଖୁନ୍, ପୌରପାଳିକା କେତେ ବଢ଼ିଆ କ୍ୱାଲିଫାଏଡ୍ ଇଞ୍ଜିନିୟର ଅଛନ୍, କେତେ ବଢ଼ିଆ ଆମର୍ ଇଓ ଅଛନ୍, ଓଏଏସ୍ ଅଫିସର, କେତେ ତାଙ୍କର୍ ବୁଦ୍ଧି, ନଗରପାଳ ଅଛନ୍, କେତେ ବୁଦ୍ଧି, ଉପନଗରପାଳ ଅଛନ୍, କେତେ ବୁଦ୍ଧି ଯେ ଘରର୍ କଚରା ପାଏନ୍ ସବୁ ଆମେ ନେଇକରି ଇବ୍ ନଦୀଥି ପକେଇ ଦଉଁ, ଆମର୍ କାମ୍ ସାରି ଦଉଁ। ଆଉ ତାକୁଁ କେଭେ ଇ ପାଏନ୍କେ ଲୋକ୍ ପିଇବେ ଆଉ ହଇଜା ବ୍ୟାପବା ୟା ଟିବି, କାମଳ ରୋଗ ଯେନ୍ଟା କହୁଛନ୍, ଟିବି ବ୍ୟାପବା, ଲୋକ୍ ମରବେ। ଇତାର୍ ଅପେକ୍ଷା କରିଛନ୍, ଆପଣ ବି ଅପେକ୍ଷା କରିଥାଉନ୍। ଆପଣ ତ ସୁନ୍ଦରଗଡ଼ର ଲୋକ୍ ଆନ୍, ଯାହା ଦେଖଲେ ବି ଚୁପଚାପ ଥିବେ। ଆପଣ ତ ପ୍ରାୟ ମୃତ ପ୍ରାୟ, ଆପଣକେ କିଛି ଫରକ ନି ପଡ଼େ। ଆମେ ବି ଏତ୍କି ଦିନୁ ଦେଖୁଛୁଁ, କହୁଛୁଁ ମଝି ମଝିଥି, କିନ୍ତୁ ମୁଇଁ ତ ମୁର୍ଦାର ଦେଶ୍ ଥି ରହୁଛେଁ, ମୁଇଁ ବି ମୁର୍ଦାର ବାଗିର୍ ହେଇଗଲିନ, ଟିକେ କେତେ ଜୀବନ ବାକି ଅଛେ, ସେ ହିସାବରେ କହୁଛେଁ। ଭାବୁଁ, 16-17 ଲକ୍ଷ ଟଙ୍କା ଖର୍ଚ୍ଚା ହଉଛେ ଇବ୍ ନଦୀର ପାଏନ୍କେ କଚରା କରିକେ। ସମସ୍ତେ ଜାନିଛନ୍ ଇତାର୍ ଉପାୟ କାଣା ଏ। ଟ୍ରିଟମେଣ୍ଟ ପ୍ଲାଣ୍ଟ ବନାବାର କଥା, ୱେଷ୍ଟେଜ୍ ୱାଟର ଯେତ୍କି ବି ବାହାରୁଛେ ବିଭିନ୍ନ ଜାଗାନୁ ଏକତ୍ରିତ କରିକିରି ୱେଷ୍ଟେଜ୍ ଟ୍ରିଟମେଣ୍ଟ ପ୍ଲାଣ୍ଟ କରାଯିସି, ଆଉ ସେନୁ ଭଲ୍ ପାଏନ୍କେ ନଦୀଥି ଛଡ଼ାଯିସି ୟା ସେଟା ରିୟୁଜ୍ କରାଯିସି। କିନ୍ତୁ ସେତାର୍ ଉପରେ କେହି ଜୋର୍ ନି ଦେବାର୍, ନା ଜିଲ୍ଲା ପ୍ରଶାସନ, ନା ପୌର ପ୍ରଶାସନ। ଉଲ୍ଟିଆ ପୌର ପ୍ରଶାସନର କାମ୍ ଦେଖୁ ଯେ ବିଭିନ୍ନ ନାଳର ମୁହୁଁ ନେଇକରି ଛାଡ଼ି ଦେଇଛେ ଆପଣଙ୍କର ନଦୀ ଭିତରେ। ଗୁଟେ ଘାଟକେ ବରବାଦ କରି ଦିଆଯାଇଛେ। ଶିଖରବସିନୀ ମା, ଯିଏକି ଆମର୍ କୁଲଦେବୀ ଆନ୍ ଆମର୍ ସୁନ୍ଦରଗଡ଼ର, ତାଙ୍କର୍ ତରାଥି କେନ୍ତା ନାଲି ପାଏନ୍କେ ଛାଡ଼ିଛନ୍ ପୌରପାଳିକା, ଆପଣମାନେ ଦେଖୁନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କେନ୍ ପ୍ରକାର ସିଚୁଏସନ୍ ସୁନ୍ଦରଗଡ଼େ ହେଇଗଲାନ। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁଁ, ସେ ଘାଟ୍ ଥି ହୁଏତ ହେନ୍ତା ପାହୁଚ୍ ନି ଥାଇ। ଇଟା ବହୁତ ବରଷ ବାଦ ମୁଇଁ ସେନକେ ଗଲି। ଆମର୍ ସାଙ୍ଗ ଗୁଟେ ସେ ପାଖେ ରହୁଥିଲା, ଆମେ ସ୍କୁଲ ଥି ପଢ଼ଲା ବେଲେ ଆମେ ବାରମ୍ବାର ସେ ନଦ୍ ଘାଟ୍କେ ଯାଉଥିଲୁଁ, ଖେଲୁଥିଲୁଁ, ଆସୁଥିଲୁଁ। ସେନର୍ ପାଏନ୍ ଥି, ବାଏଲ୍ ଥି, ଯେତେବେଲେ ପାଏନ୍ କମ୍ ଥିଲା। ଆଉ ଏଖେନ୍ ଦେଖୁନ୍, ସେନେ ଆର୍ଟିଫିସିଆଲ ଝରନା ବନେଇ ଦେଇଛନ୍, ଆପଣ ଭିଜୁଆଲ ଥି ଦେଖିଥିବେ ଯେ କେନ୍ତା ପାଏନ୍, ନାଲିର୍ ପାଏନ୍, ନର୍ଦ୍ଦମାର୍ ପାଏନ୍ କେନ୍ତା ନଏଦ୍ ଥି ମାନେ ଆରାମସେ ଯାଉଛେ। ଆଉ ଯେନ୍ ଘାଟ୍ ବି ମେ ବି ପୌରପାଳିକା ତିଆରି କରିଥିବା ୟା କେନ୍ସି ଫଣ୍ଡ ନୁ ତିଆରି ହେଇଥିବା, ଆଉ ସେ ତାକେ ଏଖେନ୍ ନାଲି ବନେଇ ଦିଆଯାଇଛେ, ଲୋକ୍ ସେନେ ଆଉ କାଣା ଗାଧି ଯିବେ? ସେ ପାହୁଚ୍ ଥି କେନ୍ତା ପାଏନ୍ ଯାଉଛେ ଆପଣ ଦେଖୁନ୍। ସେଟା ବି ଲକ୍ଷ ଲକ୍ଷ ଟଙ୍କା ଥି ପାହୁଚ୍ ଘାଟ୍ ନିର୍ମାଣ ହେଇଥିବା, ସେଟା ବି ବରବାଦ। ଆଉ ଏଖେନ୍ ତ ପୁରା ଘାଟ୍ ନୁ ନେଇକିରି ନଦୀକେ ବରବାଦ କରବାର୍ ମାନେ ଷଡ଼ଯନ୍ତ୍ର ଆରମ୍ଭ ହେଇଯାଇଛେ। ମାନେ କେତେ ବୁଦ୍ଧିମାନ ଆମର୍ ପୌରପାଳିକାର ଅଧ୍ୟକ୍ଷା କହୁଁ, କେତେ ବୁଦ୍ଧିମାନ, ଇନେ ନାଁ ଲେଖା ହେଇଛେ ଯେନ୍ତା, ପୌରପାଳିକାର ଉପାଧ୍ୟକ୍ଷ କହୁଁ, କେତେ ବୁଦ୍ଧିମାନ ଇଓ ପୌରପାଳିକା କହୁଁ। ଚିନ୍ତା କରୁଁ ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ କାଣା ଚାଲିଛେ। କେତେ କଥା ମୁଇଁ କହେବି ଆପଣ, ଫିର୍ ବି ତ କହେବି, କହି ତ ପଡ଼ବା। ମୁଇଁ ଯଦି ଦୁସରା ଦେଶର କଥା କହେବି, ନ୍ୟୁଜ୍ କହେବି କି ଆମର୍ ଦେଶର ଅଲଗା କଥା ବି ଯଦି କହେବି ଯେ ନୋଇଡା ଥି କେନ୍ତା ଗୁଟେ ଲୋକ୍ ମରିଗଲା, ଆମର୍ କାଏଁ ଯାଉଛେ କହେବେ। କିନ୍ତୁ ଇନେ ନଏଦ୍ ଥି କେନ୍ତା ନାଲିର୍ ପାଏନ୍ ମିଶା ଯାଉଛେ, ଟିକେ ମେ ବି ଆପଣଙ୍କର ଇଣ୍ଟରେଷ୍ଟ ହେବା ଯେ ଶୁନି କାଜେ, ଯେ ଯେନ୍ ପାଏନ୍ ଆପଣ ପିଉଛନ୍, ସେ ପାଏନ୍ ଆଗାମୀ ଦିନ୍ ଥି ଯେନ୍ ଗଚ୍ଛିତ ହେବା ବ୍ୟାରେଜରେ, ସେ ପାଏନ୍ ପିଇବେ ଆପଣ, ଆଗାମୀ ଦିନ୍ ଥି କାଣା ହେବା ଆପଣମାନେ ଚିନ୍ତା କରୁନ୍। କେତେ ଲୋକ୍ କହୁଥିବେ, "ଏଇ ଆମର୍ ବୋରିଂ ଅଛେ, ଆମକେ କାଏଁ ଫରକ୍ ପଡୁଛେ?" ହେଇ ଯେନ୍ ହେଇ ଚିନ୍ତାଧାରା, ଯେନ୍ ମୋର୍ କାଏଁ ଗଲା, ମୁଇଁ ତ ସଫା ପାଏନ୍ ପିଉଛେଁ, ଆମର୍ ଘରେ ଆରୋ ଫିଲ୍ଟର ଲଗା ହେଇଛେ, ଆଉ ନଦୀ ମଇଲା ହେଲେ ହଉ କହିକିରି। ଇ ଚିନ୍ତାଧାରା ସୁନ୍ଦରଗଡ଼କେ ବୁଡ଼ଉଛେ। ପୌରପାଳିକାର ନିର୍ବାଚନ ହେଲା, କେହି ପୁଞ୍ଜିପତି ମୋର୍ନେ ପଏସା ଅଛେ ଆଉ ମୋର୍ ସମ୍ପର୍କୀୟକେ ଚେୟାରମେନ୍ ବନାଏ କହେଲେ, ପଏସା ସାରିକିରି ଚେୟାରମେନ୍ ବନେଇଦେଲେ। ଆପଣ ପଏସା ଖାଇକିରି ଭୋଟ୍ ଦେଇଦେଲେ ବେଲେ ଏନ୍ତା ହି ହେବା ଦର୍ଶକ ବନ୍ଧୁ। ଇ ପ୍ରକାର କାମ ହେବା ଯେ ନାଲିର୍ ପାଏନ୍ ଆଗାମୀ ଦିନ ଥି ଆପଣକେ ପିଇ କାଜେ ପଡ଼ବା। ଦର୍ଶକ ବନ୍ଧୁ, ମୁଇଁ ତ ଆପଣକେ ବତେଇ ଦେସି ଯେ କାଣା ହଉଛେ ଆମର୍ ଆଖେ ପାଖେ। ଇ ଘଟଣାଟା ବି ସୋସିଆଲ ମିଡ଼ିଆ ଥି ଗୁଟେ ମୋର୍ ସାଙ୍ଗଟେ ଯଦି ନି ଛାଡ଼ିତା, ମୁଇଁ ବି ଜାନି ନି ପାରେ। ଧନ୍ୟବାଦ ଦେବି ତାଙ୍କେ ଯେ ସେ ସୋସିଆଲ ମିଡ଼ିଆ ଥି ଛାଡ଼ଲେ। ହେନ୍ତା ଅନେକ ଗୁଡ଼ିଏ କଥା ଅଛେ। ଆପଣମାନେ ମତେ ନି କହେଲେ ବି ସୋସିଆଲ ମିଡ଼ିଆରେ ଆପଣମାନଙ୍କର ନିଜର ନିଜର ଆକାଉଣ୍ଟ ଅଛେ, ସେନେ ଆପଣ ସେୟାର କରୁନ୍ ଯେ ଆମର୍ ସିଷ୍ଟମ୍ କେନ୍ତା କାମ କରୁଛେ କହିକି। ଇମାନେ ତ ଜିଲ୍ଲାପାଳର ଅଫିସ କ୍ୟାମ୍ପସ୍କେ ଯଦି ନି ଛାଡ଼ଲେ ପୌରପାଳିକା ବାଲେ, ହେଲେ ଇବ୍ ନଦୀ କାଏଁ? ଇବ୍ ନଦୀକେ ତ ମଇଲା କରବାର୍ ତକ୍ ସେମାନେ ପାଏନ୍ ସେନେ ଦେବେ। କେତେବେଳେ ଗୁଟେ ଚିନ୍ତା ନି କରୁନ୍, ସରକାରକେ ନି କହୁନ୍ ଯେ ଆମେ ଗୁଟେ ଟ୍ରିଟମେଣ୍ଟ ପ୍ଲାଣ୍ଟଟେ ବନାମା, ଆଉ ସେନେ ସବୁ ପାଏନ୍ ଯାଇକିରି ଗଚ୍ଛିତ ହେବା, ଆଉ ସେନୁ ନାଲିର୍ ପାଏନ୍ ସଫା ହେଇକିରି ନଏଦ୍କେ ଛାଡ଼ମା, ସେ ସବୁ ଚିନ୍ତାଧାରା ନିନ। ନା ପୌରପାଳିକା ଲେଖିକିରି ଦଉଛେ ସରକାରକେ, ନା ଜିଲ୍ଲାପାଳକେ। ଏଖେନ୍ ଦେଖବେ ଦର୍ଶକ ବନ୍ଧୁ, ଏଖେନ୍ ଯତ୍ରା 8 ତାରିଖନୁ ଷ୍ଟାର୍ଟ ହେଇଯିବା, ଲୋକ ମହୋତ୍ସବ 8ନୁ ମେ ବି 12 ତାରିଖ ତକ୍ ଅଛେ, 5 ଦିନ। ଆପଣମାନେ ନାଚବେ, ଗାଏବେ, ଷ୍ଟାର ନାଇଟ୍ ହେବା, ମାନେ ମୁମ୍ବାଇନୁ ଷ୍ଟାର ମଗାଯିବା, ଦୁସରାନୁ ଷ୍ଟାର ମଗାଯିବା, ଲକ୍ଷ ଲକ୍ଷ ଟଙ୍କା ସାରବେ। ଆଉ ଆମେ କେତେ ଉନ୍ନତ କହିକିରି ନିଜକେ ବତାବେ ଯେ ଆମେ ଏତ୍କି ଏଫୋର୍ଡ କରିପାରୁଛୁଁ କହିକି। ଆମର୍ ଲୋକ୍ ତ କେଭେ ନି ଦେଖିନା, ଇନର୍ ଆଦିବାସୀ ମୁରୁଖ ଲୋକ୍। ଆପଣ ଷ୍ଟାର ନାଇଟ୍ କରବେ ବେଲେ ଖୁସି ହେଇଯିବେ। ତାର୍ ବଦଲ ଥି ଆପଣମାନେ ଏନ୍ତା ତାଙ୍କେ ଅପରିଷ୍କାର ପାଏନ୍ ପିଉଁତ୍, ନାଲିର୍ ପାଏନ୍ ପିଉଁତ୍, କିଏ ଜାନବା? ସବକେ ତ ବିଜି ଅଛନ୍, ଯାଇକିରି ଯତ୍ରା ଦେଖବେ, ଷ୍ଟାର ନାଇଟ୍ ନା। ଆପଣ ନାଲି ଥି ପାଏନ୍ ଛାଡ଼ିଦେଲେ ଆପଣକେ କିଏ କହେବା? ନି କେଁ? ହେଇଟା ହିଁ ଭାବୁଛେ ଆମର ଜିଲ୍ଲା ପ୍ରଶାସନ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେନ୍ ମାନେ ନଦୀକେ ସଫା କରବାର୍ ଯେନ୍ ଡିପାର୍ଟମେଣ୍ଟ ଦାୟିତ୍ୱ ନେଇଛେ, ଯେନ୍ ମାନେ ପଦକ୍ଷେପ ଗ୍ରହଣ କରବାର୍ କଥା ପୌରପାଳିକା ଉପରେ ଯେ ବିନା ଟ୍ରିଟମେଣ୍ଟ କରିକିରି ଆପଣମାନେ କେନ୍ତା ମଇଲା ପାଏନ୍ ନଦୀ ଥି ଛାଡୁଛନ୍ କହିକିରି, ସେ ଡିପାର୍ଟମେଣ୍ଟ ତ ଶୁଇଛେ। କାଁଜେ ଶୁଇଛେ? କାଁଜେ କି ସୁନ୍ଦରଗଡ଼ର ଲୋକ୍ ମୁର୍ଦାର ହେଇଗଲେ ନା। 17 ଲକ୍ଷ ଟଙ୍କା ଖର୍ଚ୍ଚା କରାହେଇଛେ ସରକାରୀ ଅର୍ଥ ପୌରପାଳିକା ସାହାଯ୍ୟରେ ଇବ୍ ନଦୀକେ ମଇଲା କରିକାଜେ। ଆହୁରି ବି ଥିବା। ଆଉ ସେନର୍ ପୌରପାଳିକା ଅଧ୍ୟକ୍ଷା ବାହା ବାହା ନେବେ, ବାହାଦୁରୀ ନେବେ, ନାଁ ଲେଖି ଦେଇଛନ୍ ପ୍ରୋଜେକ୍ଟ ପିଲର ଥି, ସେମାନେ କେତେ ବାହାଦୁରୀ ନଉଛନ୍। ଆଗାମୀ ଦିନ ଥି ଯେନ୍ ଯତ୍ରା ହେବା, ସେନେ ଷ୍ଟେଜ୍ ଥି ଅତିଥି ରୂପେ ବି ଚଢ଼ିଯିବେ। ଆଉ ଚଢ଼ୁନ୍, କିଛି ମନା ନିନ। ସେନେ କହେବେ ଯେ ଆମେ, ତାଙ୍କେ ଅନୁରୋଧ ଆଏ, ସେନେ କହୁନ୍, ଆନାଉନ୍ସ କରୁନ୍, ଆମେ କମ୍ ସେ କମ୍ ଗୁଟେ ପ୍ରୋଜେକ୍ଟ 17 ଲକ୍ଷ ଟଙ୍କା ପାଖାପାଖି ସାରିଛୁଁ ଇବ୍ ନଦୀର ପାଏନ୍କେ ମଇଲା କରିକି। ଆଉ ଆପଣ ସେ ପାଏନ୍ ପିଇକିରି ଖୁସି ରହୁନ୍ ଆଉ ଏନ୍ଜୟ କରୁନ୍ ଷ୍ଟାର ନାଇଟ୍ କହିକିରି ସେ ଯତ୍ରା ବେଲେ କହୁନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର୍ ସୁନ୍ଦରଗଡ଼େ ଲୋକମାନକେ କେନ୍ତା ଭକୁଆ ବନା ଯାଉଛେ। ସେଥି ବି ବାହାଦୁରୀ ନେଇଛନ୍, ପ୍ରୋଜେକ୍ଟ ପିଲର ଲଗେଇକିରି ସେନେ ନାଁ ଲେଖେଇକିରି ନାଲିର୍ ପାଏନ୍ ନଏଦ୍ ଥି ଛାଡ଼ବାର୍ ବାହାଦୁରୀ। କାଣା ଇମାନକେ ଲାଜ୍ ଲାଗୁଛେ? ଗୁଟେ ଛୁଆର ଜୀବନ ପଲେଇ ଗଲେ ବି ଲାଜ୍ ନି ଲାଗବାର୍। ଆଗାମୀ ଦିନ ଥି ଇମାନେ ନଦୀର୍ ପାଏନ୍କେ ମଇଲା କରବେ, ଆହୁରି ଲୋକ୍ ମରିଗଲେ ବି ତାଙ୍କେ କିଛି ଫରକ୍ ପଡ଼ବା କେଁ? କିଛି ଫରକ୍ ନି ପଡ଼େ। ମୁଇଁ ତ ଖାଲି ବତେଇ ଦଉଛେ ଯେ ପୌରପାଳିକାର ଅଧ୍ୟକ୍ଷାର ନେତୃତ୍ୱରେ କେନ୍ତା ପୌରପାଳିକା ଚାଲିଛେ। ପୌରପାଳିକାକେ ଲାଜ୍ ସରମ୍ ନିନ, ଆପଣମାନେ ଜାନିଛନ୍। କାଁଜେ କି ପୌରପାଳିକା ଜାନିଛେ ତାଙ୍କର ଉପରେ କୌଣସି ପଦକ୍ଷେପ ଗ୍ରହଣ କରା ନି ଯାଏ। କାଁଜେ କି ଜିଲ୍ଲାପାଳ ତ ତାଙ୍କେ ନେଇକରି ଅତିଥି ରୂପରେ ବିଭିନ୍ନ ଜାଗାରେ ବସଉଛନ୍ ନା, କେନ୍ ଯତ୍ରା ଥି ବି ବସାବେ, ଆପଣ ଦେଖବେ। ମାନେ ଭାବୁନ୍ କେନ୍ ପ୍ରକାର ସରକାର ଚାଲିଛେ, କେନ୍ ପ୍ରକାର ଆମର ଜିଲ୍ଲା ପ୍ରଶାସନ ଚାଲିଛେ। ନାଲିର୍ ପାଏନ୍ ଛାଡୁଛ ତୁମେ ନଦୀ ଥି, ସେ ତାର୍ ବାହାଦୁରୀ ନଉଛ। ଆଉ ଲମ୍ବା ନି କରବାର୍ ଭିଡିଓ। ଆପଣମାନେ ନିଜେ ଦେଖଲେ, ଭିଜୁଆଲ୍ ଦେଖଲେ, ମୁଇଁ କହିଦେଲି ଯାହା କହବାର୍ ଥିଲା, ଆପଣମାନେ ବୁଝଲେ। ଆପଣ ତ କେତେ ଲୋକ୍ ପଇସା ଖାଇକିରି ବି ଭୋଟ୍ ଦେଇଛନ୍, ଜିତେଇଛନ୍ ଲୋକମାନକେ। ସେଦିନ ବିଧାୟକ ମହୋଦୟ ଯାଇଥିଲେ ଯେ ପାଏନ୍ କେନ୍ତା ପିଇବେ କହିକିରି ଲୋକମାନେ ସୋସିଆଲ ମିଡ଼ିଆରେ ଛାଡ଼ିଥିଲେ, ବହୁତ ଚିନ୍ତା ଅଛେ କହିକିରି। ହେନ୍ତା ପୌରପାଳିକାକେ ଚିନ୍ତା ଅଛେ ଯେ ନାଲିର୍ ପାଏନ୍ କେନ୍ତା ଆମେ ଲୋକମାନକେ ପିଆମା ନଏଦ୍ ଛାଡ଼ିକିରି। ବହୁତ ବୁଦ୍ଧିଜୀବୀ ଅଛନ୍ ଆମର୍ ସୁନ୍ଦରଗଡ଼େ, ପଢ଼ା ଲିଖା ଲୋକ୍ ଅଛନ୍, ସମସ୍ତେ ଜାନିଛନ୍ ଯେ ନାଲିର୍ ପାଏନ୍ ପିଇଲେ କିଛି ନି ହୁଏ ଆମକେ, ହେଥିର୍ ଲାଗି ତ ସମସ୍ତେ ଚୁପ୍ ଅଛନ୍। ଦର୍ଶକ ବନ୍ଧୁ, ବେଶୀ କିଛି ନି କହେଁ, ଆଜ୍ ଇନେ ରଖମା। ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍। ଫେସବୁକ୍ ଭିଡ଼ିଓ ଲିଙ୍କ୍ ଆଉ ୟୁଟ୍ୟୁବ୍ ଭିଡ଼ିଓ ଲିଙ୍କ୍କେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମତେ ସପୋର୍ଟ କରିକେ ଚାହୁଁଛନ୍, ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍, ଆପଣଙ୍କର ନେ ନିରନ୍ତର ଏନ୍ତା ଭିଡ଼ିଓ ପହଞ୍ଚୁଥିବା। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।